Hi friends, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଏ ଭିଡିଓଟା ହେଲା ନା ଗୁରୁବାର ଦିନର ପୁରା ସକାଲ ସକାଲ। ଆଉ ଟାଇମ୍ ହେଇଥିଲା 4:30, ମୁଇଁ ଉଠିକିନା ଗାଧେଇ ବି ସାରିଥିଲି ନ, ଦେଖିପାରୁଥିବେ। ଆର୍ ଆମର୍ ସାଇଡ୍ ନୁ କେହି ନୁହେଁ ଉଠନ୍, ମାନେ ଯଦି ବି ଉଠିଥିବେ ନା, ଘରେ ତାଙ୍କର କାମ୍ କରୁଥିବେ, ବାହାରର ପୂଜା ଉଜା କେହି ବି ନାଇଁ କରି। ଗାଧେଇ ସାରିଲେ ମୋର୍ ଗୁରୁବାର ଦିନ ଫାର୍ଷ୍ଟ କାମ୍ ଥିସି, ଫାର୍ଷ୍ଟ ଅଲତା କୁଣ୍ଡେଇ କୁଣ୍ଡା ହେଇକିନା ଅଲତା ଉଲତି ଲଗାବାର। ଅଲତା ଲଗେଇ ସାରିଲା ପରେ ତାରପରେ ଯାଇକିନା ଆଉ ଚାଉଲ୍ ବାଟିକି ଝୁଟି ଦେବାର। ତ ଏଇଟା ମୁଇଁ ଚାଉଲ୍ ବାଟିକି ଝୁଟି ଦେଇଦେଲି ନ ଇନ। ଆଉ ନା ମଗଶିର ମାସର ଗୁରୁବାର ବରଷଟାକେ ଥରେ ଆଏସି। ବୁଧବାର ଦିନ ହେଇଗଲେ ନା ସବୁ କାମ୍ ସାରିଦେବେ, ଆର୍ ଗୁରୁବାର ଦିନ ହେଲେ ନା ମତେ ଆଉ ରାତି ଝୁମରା ନା ଲାଗେ। ରାତି 3 ବଜେ ଥରେ ଉଠଲି, ଟାଇମ୍ ଦେଖିଲି, ନାଇଁ 3 ବଜିଛେ, ଥାଉ କହିଲି। ଆଉ ଫିର୍ 4 ବଜେ ଉଠିଗଲି। 4 ବଜେ ଉଠିକିନା ନା ଫିର୍ ମୋର୍ ଗଧା ଗଧି ସବୁ ସରିଗଲା 4:30ରେ। ମୋର୍ ସବୁ କାମ୍ ସାରିକିନା ନା ଏଟା ଫାର୍ଷ୍ଟ ପଲେଇ ଆସଲି ପୂଜା ସାମାନ ସବୁ ରେଡି କରବାର୍ ଲାଗି। ଆଉ ଏନ ପୂଜା ସାମାନ ସବୁ ରେଡି କରିଦେଇକିରି ଫିର୍ ଯିମି ପୂଜା କରିଦେମି। ଆମର୍ ଘରେ ନା, ଆମର୍ ଘରେ ମାନେ ମୋର୍ ମା ଘରେ, ଗୁରୁବାର ପୂଜା ନାଇଁ ଯାଏ, ନାଇଁ ଯାଏ ମାନେ ପିତଲର ମୂର୍ତ୍ତି ଘରେ ନାଇଁ ରଖି, ଆଉ ଏନ୍ତା ପୂଜା ନାଇଁ କରନ୍, ମାନେ ସୋଜ୍ ନର୍ମାଲ ପୂଜା କରସନ୍, ଆଉ ଅରୁଆ ରାନ୍ଧିକିନା ଖାଏସନ୍। ତ ମୁଇଁ ହେତ୍କି କିଛି ନାଇଁ ଜାନି କି ମୁଇଁ ଗୁରୁବାର ପୂଜାର କିଛି ଆମର୍ ଘରେ ହେନ୍ତା କିଛି ନାଇଁ ଦେଖି। ତ ଇନୁ ମୁଇଁ ଯେନ୍ ଆସ୍ଲି ନା, ମୋର୍ ଶାଶ୍ ଘରେ କରସନ୍, ବାକି ମୁଇଁ ତ ଶାଶ୍ ଘରେ ତ କେଭେ ନାଇଁ ଦେଖି ମୋର୍ ଗୁରୁବାର ପୂଜା। ଇନୁ ଆସିକିନା ଅଛୁଁ, ତ ମତେ ଯେତ୍କି ଆଏସି ନା, ମୁଇଁ ମୋର୍ ହିସାବେ କରସି। ଆଉ ଫାର୍ଷ୍ଟ ଗୁରୁବାର ଭିଡିଓଟେ ଯେନ୍ ପୋଷ୍ଟ କରିଥିଲି, ଜଣେ କହିଥିଲେ, ନାଇଁ, ଯେତ୍କି ବି କରୁଛ, ଠିକ୍ ଠାକ୍ କରୁଛ ବୋଲି କହିଥିଲେ। ତ ଏଇଟା ଆସିଗଲି ଫାର୍ଷ୍ଟ ବାହାରେ ପୂଜା କରବାର୍ ଲାଗି। ବାହାରେ ପୂଜା କରିଦେଇକିନା ଫିର୍ ଘରେ ଯାଇକି ଫାର୍ଷ୍ଟ ତୁଳସୀ ଗଛରେ ପୂଜା କରିଦେଲି, ତାରପରେ ଆସିଲି ଇନୁ ବାହାରେ ପୂଜା କରିଦେଲି, ତାରପରେ ଇନୁ କରି ସାରିଲା ପରେ ନା ଫିର୍ ଘରେ ଯାଇକିନା ଫିର୍ କରିଦେମି। ଝୁଟିଟା ନା ଗୁରୁବାର ଦିନ ସକାଲୁ ଯେନ୍ ଦେସି ଟିକେ କମ୍ ଦେସି, ଆଉ ଯଦି ବୁଧବାର ଦିନ ଦେଲେ ନା ବେଶୀ ଟିକେ ଦେଇ ହେତା, ଆଉ ଯଦି ବେଶୀ ବି ଦେମି ନା ଘରେ ଫିର୍ ମାଡ଼ି ହେବା, ବେଶୀ ହେନ୍ତା ଜାଗା ନାଇନ, ତ ଝୁଣ୍ଟି ମାରଲେ ଟିକେ ମତେ ଭଲ୍ ନାଇଁ ଲାଗେ। ତ ଇନୁ ଦେଖୁନ୍ ମୋର୍ ଝୁଣ୍ଟି କେନ୍ତା ହେଇଛେ, କମେଣ୍ଟରେ କହେବେ। ଆଉ ଛୁଟିଆ ଛୁଟିଆ ଝୁଣ୍ଟି ଟିକେ ଦେଇଦେସି, ଆଉ ଜଲ୍ଦି ବି କାମ୍ ଫିର୍ ସରି ଯାଏସି। ଆଉ ଇଟା ଘରେ ବାହାରେ ପୂଜା କରି ସାରଲି, ଆଉ ଇଟା ଘରେ ଯେନ୍ତା କି ଝୁଣ୍ଟିକେ ପୂଜା କରିତେ ଲାନଛନ୍ ନା, ହେନ୍ତା ଇଟା ପୂଜା କରିଦଉଛେ। ତାରପରେ ଏବେ ଇଟା ବସିଗଲି ମା'ଙ୍କୁ ପୂଜା କରବାର୍ ଲାଗି। ଆଉ ମା'ଙ୍କର୍ ସାଙ୍ଗେ ସାଙ୍ଗେ ନା ମୋର୍ ଯେତ୍କି ବି ଭଗବାନ୍ ଅଛନ୍ ପାଖେ ସମସ୍ତଙ୍କୁ ଫିର୍ ଇନୁ ପୂଜା କରିଦେମି। ମା ଆସିବା ଜାଣି ମନ ନାଚି ଗଲାଣି, ମଗୁଶୁର ଗୁରୁବାର ଡାକ ଦେଲାଣି। ଗୁରୁବାର ଦିନ ଆସ୍ଲେ କି ନା, ସକାଲୁ ସକାଲୁ ଇ ଗୀତ୍ଟା ମୋର୍ ପୁରା ସକାଲୁ ସନ୍ଧ୍ୟା ତକ୍ ମୋର୍ ମୁହେଁ ବାଜୁଥିସି। ତ ଏବେ ଏଡିଟିଂ କଲା ବେଲେ ବି ଫିର୍ ମୋର୍ ସୁର୍ ହେଇଗଲା। ତ ଆପଣମାନଙ୍କୁ ଟିକେ ଶୁନେଇ ନେଇଛେଁ, ମୋର୍ ବେସୁରା ସୁର୍କେ ଟିକେ ଇଗ୍ନୋର କରବେ। ଭଲ୍ ଲାଗଲା, ମତେ ଭଲ୍ ଲାଗଲା ତ ମୁଇଁ ଦେଇଦେଇଛେଁ। ଆଉ ଇନୁ ଇଟା ମୋର୍ ରନ୍ଧା ରନ୍ଧି ସରି ଯାଇଥିଲା ନ, ଦାଲି, ତରକାରୀ, ଖିରି, ଆଉ ଖଟା ବି ସେ ରାନ୍ଧି ସାରି ଦେଇଥିଲି ନ, ସବୁ ସାରି ଦେଇଥିଲି ନ, ପିଠା ବନାବାର୍ ଥିଲା। ଆଉ ଇଟା ଦେଖୁନ୍, ମୁଇଁ ପିଠା ବନାବାର୍ ଲାଗି ଜତ୍ନି ଘାଣ୍ଟି ଦଉଛେଁ। ଆଉ ଇନୁ ଇଟା ମାନେ ଏକ୍ଲା ଗୁଟେ ହାତେ କରବେ ନା, ଟିକେ ଧରବାର୍ ମୁସ୍କିଲ୍ ହେଇଯାଏସି। ତ ଇଟା ହେଇଗଲା, ବେଶୀ ତ ନାଇଁ କରେ, ଟିକେ ଟିକେ କରସି। ବାକି ଇନୁ ଇଟା ମୁଇଁ ବସିକିନା ଫିର୍ ପିଠା ବନେଇ ଦଉଛେଁ। ମୋର୍ 2 ନମ୍ବର ପାଲି ଗୁରୁବାର ଏନ୍ତା ଥିଲା। ଯଦି ଭଲ୍ ଲାଗିଥିବା ଆଜିର ଭିଡିଓଟା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଇନୁ ନା ସେକେଣ୍ଡ ପାଲି ମୁଇଁ ବନେଇଥିଲି ପିଠା, ଆଉ ଏବେ ଟାଇମ୍ ହେଇଥିଲା 10:30, ନାଇଁ ନାଇଁ, ସରି, 10 ବଜିଥିଲା। ଆଉ ମୋର୍ ସବୁ ପିଠା ପୁଠି ଛଣା ଛୁଣି ସବୁ କରି ସାରିଲା ପରେ 11 ବଜଲା। ଆଉ ମୁଇଁ ଭୋଗ ଲଗେଇ ସାରିଲି, ତାର୍ ପରେ ଟିକେ ଲକ୍ଷ୍ମୀ ପୁରାଣ ପଢ଼ଲି, ଟିକେ ନାଇଁ, ପୁରା କମ୍ପ୍ଲିଟ୍ କଲି। ତ 12 ବଜଲା, ମୋର୍ ସବୁ କାମ୍ ସରିଲା ଭିତରେ 12 ବଜିଗଲା। ଦେଖିପାରୁଥିବେ ମୋର୍ ପିଠାଟା କେନ୍ତା ଫୁଲା ଫୁଲା ହେଇଛେ ଯେ ବହୁତ ବଢ଼ିଆ ହେଇଥିଲା। ତ ଇନୁ ଇଟା ଆସିଗଲି ଭୋଗ ଲଗାବାର୍ ଲାଗି। ଆଉ ଦେଖିପାରୁଥିବେ ମା ଆଜ୍ କେତେ ସୁନ୍ଦର ଦିଶୁଛନ୍ ଯେ। ଭୋଗ ଭୋଗ ଲଗେଇ ସାରିଲି, ତାର୍ ପରେ ମୁଁ ପଢ଼ଲି ମୋର୍ ଲକ୍ଷ୍ମୀ ପୁରାଣ। ଇ ବ୍ଲଗ୍‌ଟା ମୁଇଁ ଇନ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡ଼ମା।